ଆଜି ଆମେ ଆସିଥିନୁ ଘାଗର୍ଲିକେ ନାଇଟ୍ ମ୍ୟାଚ୍ ଗୁଟେ ଖେଲି। ଆଉ ଆଜି ଏନ୍ତା କାଣା ହେଲା ଯେ ଇନ ଲାଇନ୍ ବି ପଲେଇ ଗଲା। ରାଧେ ରାଧେ, welcome back to ମୋର ମିନି ବ୍ଲଗ। ଯେନ୍ତା କି ଆଜି ଆମେ ଯାଉଛୁ ଘାଗର୍ଲିକେ ନାଇଟ୍ ମ୍ୟାଚ୍ ଗୁଟେ ଖେଲି। ଆର୍ ଇନ ତ ସବୁ ପିଲା ମାନେ ବାହାରି ଥିଲେ, ଲେକିନ୍ ଇ ତ ମୁମ୍ବାଇରୁ ଆସିକରି ବି ବହୁତ ପିଟମି ବୋଲିକରି ଯେନ୍ ହାତକେ ବୁଲଉଥିଲା ଯେ ତ ଇନ କାହାକେ ପେଲେ ମୁଡ୍ ଫାଟିଯିବା। ତାପରେ ତ ଆମର ସବୁ ପିଲା ବାହାରି କରି ଡାଇରେକ୍ଟ ପହଞ୍ଚି ଆସୁ ଘାଗର୍ଲିର ଫିଲ୍ଡକେ। ଆଉ ଆମ ଗାଁରୁ ଇ ଗାଁକେ 30 କିଲୋମିଟର ଉପରେ ପଡିଯିବା। ଲେକିନ୍ ନାଇଟ୍ରେ ବି ବାଇକ୍ ଚଲେଇ ଚଲେଇ ପୁରା ହାଲତ ବିଗିଡି ଥିଲା ନା ଆମର ସବକର। ହେଥିଲାଗି ତ ମୁଇଁ ପୁରା ସୁଟ୍ ବି ମାରି ନି ପାରିନ ଏଲା ବେଲେ। ଲେକିନ୍ ଇ ସିଜନର ଦୁଇଟା ସାର୍କେଲ ମ୍ୟାଚ୍ କେ ଛାଡି ଦେବ, ଏଇଟା ଫାର୍ଷ୍ଟ ଟାଇମ୍ ଆମେ ଖେଲି ଯାଇଛୁ ମ୍ୟାଚ୍। ଆର୍ ଇ ଦୁହି ବୋଲର କେ ଦେଖି ପାରୁଥିବ, କେଭେ ବି ଦେବାର୍ ନି 2-3 ମାସ ହେଲାନ ବଲ୍, ଫିର୍ ବି ହାତ୍ ଅଛି କି କେନ୍ତା ଯେ ଦୁଇ ହାତ୍ କେ ଧରିଛନ୍ କି ବାହାନା ଯେ। मतलब वो अलग ही लेवल का बंदा था। ଆଉ ଇନ ମ୍ୟାଚ୍ ମାନେ ହଉଥିସି ଆଉ ଲାଇନ୍ ବି ପଲେଇ ଯାଏସି ଇନକା, କେନ୍ତା ହେଲା ଯେ ସଟଡାଉନ ହେଇଯାଏସି ପୁରା। ଏତକର ଆମେ ମ୍ୟାଚ୍ ଖେଲସୁଁ ରାତିର 2 ବଜେ ପୁରା ଫାର୍ଷ୍ଟ ମ୍ୟାଚ୍। ଆଉ ଆମେ ଟସ୍ ଜିତିକରି ପହଲା ବ୍ୟାଟିଂ ବାହାରସୁଁ। ଆଉ ଆମର ସୁରେନ୍ଦ୍ର ଗୁଡ଼ାଦୁ ସଟ୍ ଦେଖ, କେନ୍ ସଟ୍ ଭଲ୍ ଲାଗିଛେ ବୋଲେ କମେଣ୍ଟ କରି କରି କହେବ। କ୍ୟାଚ୍ ତୁଡ଼େ ଘିଚିଛେ, ପହଞ୍ଚିମା। 6 ହେଇଯାଇଛେ। କିଛି କରି ମାରି ଦେଇଛନ୍ ଇଆଡ଼େ। ଆଉ ବାଉଣ୍ଡ୍ରି ବାହାର। ଫେର୍ ସେ ଗୁଟେ କରି ମାରି ଦେଇଛନ୍ ସିଧା ବାଉଣ୍ଡ୍ରି ବାହାରକେ, 6 ରନ୍। ଆଉ ଗୁଟେ ରିଆଲିଟି କଥା ଶୁନ, ତମର ପାଖେ ଭଲ୍ ଭଲ୍ ବ୍ୟାଟ୍ସମ୍ୟାନ୍ ଥିଲେ କି 11ଟା 11ଟା ବ୍ୟାଟ୍ସମ୍ୟାନ୍ ଥିଲେ ବି କିଛି କରି ନି ପାର। ମୋଷ୍ଟ ଇମ୍ପୋର୍ଟାଣ୍ଟ ହଉଛେ ତମର ପାଖେ ଭଲ୍ ବୋଲିଂ ଦରକାର ଅଛେ। କେଁ ହେଲା ଯେ କି ଏତେ ପିଟି କରି ବି ଆମେ ହାରି ଯାଉଛେ ସବୁ ମ୍ୟାଚ୍, ହେଥିର ଲାଗି ବ୍ୟାଟ୍ସମ୍ୟାନ୍ ଥିଲେ କିଛି ଲାଭ ନି। ମୋଷ୍ଟ ଇମ୍ପୋର୍ଟାଣ୍ଟ ହଉଛେ ବୋଲର, ଆଉ ବୋଲର ହେବାରଟା ବହୁତ କଷ୍ଟ।